ଆମର୍ ସ୍କୁଲର ଫଙ୍କସନରେ ଏନ୍ତା ଖାଇବାଟା ଦେବେ ବୋଲି ଜାନିଥିଲେ ତ ମୁଇଁ ଫଙ୍କସନକେ ଏକା ନାଇଁ ଯାଇଥିତି। ଫଙ୍କସନ ଚାଲୁଥିଲା ଭିତରେ 10th କ୍ଲାସର ଛୁଆମାନକେ ଡାକସନ୍ କେକ୍ କଟିଂ କରବାର୍ ଲାଗି। କାଏଁ ଯେ କି 2-3 ମାସ ପରେ ଇମାନେ ବୋର୍ଡ ଏକ୍ଜାମ ଲେଖବେ, ତାରପରେ ଇମାନକୁ ଟାଟା ବାଏ ବାଏ କରିଦେବେ। ଇମାନକର୍ କେକ୍ କଟିଂ ସରଲା ପରେ ଲଞ୍ଚ ବ୍ରେକ୍ ହେସି, ତ ଆମେ ଯାଇକରି ଲାଇନରେ ଠିଆ ହେଇଥିସୁଁ। ଆମେ ଟିଚର, ଫିର୍ ବି ଆମକୁ ଲାଇନରେ ଠିଆ ହେବାର ପଡୁଛେ, କାଁ କରବ କହ? ଛନେ ଧକ୍କା ମକ୍କା ଖାଇ ସାରଲା ପରେ ଫାଇନାଲି ଆମକୁ ଖାଇବାର୍ ଲାଗି ମିଲି ଯାସି ଲଞ୍ଚ। ଲଞ୍ଚରେ କାଣା ହେଇଛେ ଦେଖୁଛ କେଁ? ଗୁଟେ ରାଇସ୍, ରାଇତା, ବଡ଼ା, ତାର ସାଙ୍ଗେ ସାଙ୍ଗେ ସୁଜିର ହାଲବା। ଏତେ ପଇସା ନଉଛନ୍, କମ ସେ କମ ଖାଇବାଟା ଟିକେ ଭଲଟା ଦେତେ। ଇଆଡ଼େ ଯେ ଇ ଦୁଇଟା କେତେବେଲେ ହେଇକରି କୁଟି ବସୁଥିସନ୍ ନ ବେଲେ ଇ ଛୁଆ ଇମାନକର୍ ଫଟୋ ଉଠଉଥିସି। ଖାନା ପିନା ପୁରା ଟଟି ତ କରିଦେସୁଁ, ଟିକେ ଇଆଡ଼େ ସିଆଡ଼େ ଲାଗ୍ସି ବେଲେ ବାହାର ଆଡ଼େ ଟିକେ ବୁଲି ଆସୁଁ। ବୁଲି ବୁଲା କରି ଆଇଲା ପରେ ଦେଖୁଛ କେତେଟା ଗାଡ଼ି ପାର୍କିଂ କରା ହେଇଛେ। ଏତେଟା ଗାଡ଼ି ମଟର ଦେଖିକରି ତ ଜାନି ପାରୁଥିବ ଯେ କେତେ ଲୋକ ଆସିଥିବେ। ଭିତରକେ ଯାଇକରି ଦେଖଲା ବେଲେ ଟିଚର୍ସ ମାନେ ନାଚୁଥିସନ୍। ମୁଇଁ ଯାଇକରି ଭିନ ବି ଟିକେ ଜଏନ୍ ହେଇଦେସି, ଉତ୍କା ଉତ୍କି କରିଦେସି। ବାକି ଦେଖିକରି ନାଇଁ ହସବ, ହେଁ। ଛୁଆମାନକର୍ ପ୍ରୋଗ୍ରାମ ସରଲା ପରେ ଆମେ ସମସ୍ତେ ନଚା ଡେଗା କରସୁଁ, ଆର୍ ତାରପରେ ଆମେ ବାହାରସୁଁ ଯିବାର୍ ଲାଗି। ମୁଇଁ କେଭେ ବେଶୀ ନଚା ଡେଗା ନି କରେ, ଏସ୍ ଟିକେ ବେଶୀ ନଚା ଡେଗା କରିଦେଇଛେ ବେଲେ ମୋର୍ ହାଲତ ପୁରା ଖରାପ ହେଇଯାଏ, ଦେଖୁଛ କେଁ? ଆମର୍ କାନାଡ଼ା ମ୍ୟାମ୍‌କେ ବାଏ ବୁଆ କରି ସାରଲା ପରେ ଇ ମ୍ୟାମ୍‌କେ କ୍ୟାମେରା ଟିକେ ଦେଖାସି ବେଲେ କେନ୍ତା ନାଚି ପକଉଥିସନ୍ ଦେଖ ତ। ଇଂଲିଶ ଡିପାର୍ଟମେଣ୍ଟର ଇ ଦୁହି ମ୍ୟାମ୍‌କେ ଟାଟା ବାଏ ବାଏ କରି ସାରଲା ପରେ ମୁଇଁ ଯାଇକରି ରାମୁ ସାର୍ ନ ବସି ଦେସି ଆଉ ଆମେ ଦୁହେଁ ପଲେଇ ଯାସୁଁ ଘରକେ।